ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଇଭିନିଂ ଟାଇମ୍ରେ ମର୍ଣ୍ଣିଂ କହୁଛେଁ, କେନ୍ତା ଗୁଟେ ଟୁକିଲେ ବୋଲି ଭାବୁଥିବ। ତ ଇଟା ହଉଛେ ସେଦିନର ଭିଡିଓ, ଯେନ୍ ଦିନ ମତେ ଭୀଷଣ ଜର୍ ହେଇଥିଲା। ଆର୍ ଏତ୍କି ଜର୍ ହେଇଥିଲା ଯେ ମୋର୍ ଗୋଡ଼୍ ହାତ୍ ଉସ୍କୁ ନାଇଁ ଥିଲା ଆର୍ ମୋର୍ ସକତ୍ ଚଲୁ ନାଇଁ ଥିଲା। ଫେର୍ ବି ଦେଖ, କେନ୍ ଷ୍ଟାଇଲ୍ ମାରିକରି ଯେନ୍ ମୁଇଁ ଭିଡିଓ କରୁଛେଁ। କାଣା କିଏ ଦେଖିକରି କହେବା ଯେ ଇଟାକେ ଜର୍ ଗୁଟେ ବି ଆନୁଥିଲା ବୋଲିକରି। ସେଥିର୍ ସାଙ୍ଗେ ସାଙ୍ଗେ କିନି ଟିକେ ଭଲ୍ ଲାଗଲା ନା ବୋଲିକରି ମୁଇଁ କାଣା କରିଛେଁ, ଖଟ୍ ପିରା ବାହାର୍ କରି କରି ଧୁଇ ପକେଇଛେଁ। ତ ମତେ କିନି ବହୁତ୍ ଫେର୍ ଜର୍ ହେଇଗଲା। ଖଟ୍ ପିରା ବାହାର୍ କରି କରି ଧୁଇଲି ତ ଧୁଇଲି। ଖାଇଲା ଖୁରିଗିନା ମାନେ ସବୁ ଗଦା ହେଇଥିଲା। ଦେଖ, ଯଦି କିନି ଯେନ୍ତା ମୁଇଁ ରାନ୍ଧସି, ଗୁଟେ ଅଧେ ଖୁରିଗିନା ଲଟକା କରସି, ଆର୍ ଇମାନେ ଯଦି ରାନ୍ଧା ରୁନ୍ଧି କରିଛନ୍, ମାନେ ଦୁଇଟା ତିନିଟା ଅଧିକା ତ ଲଟକା କରି ଏଖା ଦେବେ। ତାପରେ ସବୁକେ ମଜା ଘସା କରିଦେନି, ସକାଲଟା, ବେଲବୁଡ଼ାଟା, ଆରୁ ଏନ୍ତା ଏନ ତେନର୍ ଯେତେ ବି ଥିଲା ସବୁ ମଜା ଘସା କରିଦେନି। ତାପରେ କିନି ଇଟା ଖଟ୍ ପିରାକେ ଯେତେବେଲେ ଧୁଇଦେନି କିନି ଆର୍ ଓଲ୍ ହେଇଦେଲେ ତ ମୋର୍ ଦେହ ଯେନ୍ ବତରେ ଶୀତେଇ ଯାଉଛେ। କାଲି ତ ଦିନ ଭର୍ ନାଇଁ ଉଠନି, ପରଦିନେ ଦିନ ଭର୍ ନାଇଁ ଉଠନି। ଭିଡିଓ କଣ୍ଟିନ୍ୟୁ ଆସୁଛେ, କାରଣ ମୋର୍ ପାଖେ କିନି ଭିଡିଓ ଅଲରେଡ଼ି ଅଛେ ବୋଲିକରି ଭିଡିଓ କଣ୍ଟିନ୍ୟୁ ଆସୁଛେ। ତ ହେନ୍ତା ହେଇଯାଇଥିଲା। ତାପରେ କିନି ସେ ସେ ପୁଟ୍ ପୁଟ୍ କରିକିରି ମୁଇଁ ସବୁକେ ଧୁଇ ପକାଲି ବୋଲେ। ତ ଧୁଇ ପକାଲା ପରେ କିନି ଫେର୍ ମତେ ଜର୍ ଆନଲା, ତ ଇ ଦିନର୍ ଭିଡିଓ ମୁଇଁ କିନି ସ୍କିପ୍ କରିଦେନି ନା। କାମ୍ କବାର୍ ସରେଇ କରି ବି ଯେନ୍ ବତରେ ମୁଇଁ ସ୍ମାଇଲ୍ ଟେ ନାଇଁ ମାରୁଛେଁ କେଁ, ଦେଖିକରି କିଏ ଭାବବା ଯେ ଇଟାକେ ଜର୍ ଆନୁଛେ ବୋଲିକରି, ଆର୍ 2 ଦିନ ହେଲା ଇ ଉଠବାର୍ ନାଇଁ ବୋଲିକରି। ଫେର୍ ବି ଆର୍ ଘେଣେଂ କରିଥିଲି ଜିନିଷ କିନି, ଏତ୍କି ସୁନ୍ଦର ସ୍ମାଇଲ୍। ଇଟା ଦେଖିକରି ତ ଲୋକମାନେ ପରେ ଭାବୁଛନ୍ ଯେ ହଁ, ଇଟାକେ କେନ ଦୁଃଖ ଧରିଛେ। ଦେଖୁ ଦେଖୁ କିନି ଇଟା ଦୁଇ ପହର ଟାଇମ୍ ହେଇଥିଲା ନା, ବର୍ଷା ଦେଲା, ବର୍ଷା ଦେଲା କିନି ସବୁ ଇଟା କପଡ଼ା ତାମାନେ ସବୁ ଘିଚି ଆନି, କାଲିରଟା ଏଖାନେ ଶୁଖିଥିଲା। ତ ସବୁ ଘିଚି ଆନି କରି ରଖିଦେଲି। ତାପରେ ମ୍ୟାଟ୍ ଇଟା ଗୁଟେ ସାଇଡ୍ କେ ଲିପି ଦେନି। ହେ ମା, ହେ ମା, ହେ ବୁଆ, ହେ ବୁଆ, ଇ କଥାଟା କିନି ସବୁବେଲେ ମୋର୍ ମୁହଁରୁ ବାହାରୁଛେ। ତାରପରେ କିନି ମୁଇଁ କାଣା କରିଥିନି, ଇଟା ସବୁକେ ଲିପା ଲୁପି କରିଥିନି। ମାନେ ଦେଖ, ନାଇଁ ଯଦି ଲିପବ ବେଲେ ଆର୍ କିଏ କରିଦବା? ଆମର୍ ଘରେ ଆର୍ କିଏ ଅଛି କହ? ତ ହେଥିର୍ଲାଗି ଲିପା ଲୁପି ଟିକେ ସାଇର୍ ଦେସି ବେନି, ଆରୁ ନାଇଁ ଯଦି ସାର୍ମି ଫେର୍ ଶୁଖବା କେବକେ, ଆର୍ ଯଦି ନାଇଁ ଶୁଖବା ବେଲେ ଫେର୍ ନୁଡ଼ା ଘସ୍ମି କେବକେ? ଆଏଜ୍ କର୍ମି, କାଏଲ୍ କର୍ମି, ପରଦିନକେ କର୍ମି ବୋଲିକରି ତ ସରୁଛେ ନାଇଁ ନି କେଁ? ତ ଫେର୍ ବି ହିମ୍ମତ ଜୁଟେଇ କରି ଯୋ ବୋଲେ ବାହୁବଲି କି ବେନି ଆର୍ କିନି ତାପରେ ମୁଇଁ ସାଇର୍ ଦେଇଛେଁ ସବୁକେ। ସୁରେ ସୁରେ କିନି ଲିପି ଆଇଛେଁ, ଲିପି ଆଇଛେଁ ଯେ ବାଟ୍ ଘାଟ୍ ଆର୍ ଛାଡ଼ନି ନାଇଁ ନା, ସବ୍ ଲିପି ଦେନି ପୁରା। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓଟେ ମୁଇଁ ଷ୍ଟାର୍ଟ କରୁଛେଁ। ଆରୁ ଇଟା ଟାଇମ୍ ହେଲା ନା 11, ଆରୁ ମୁଇଁ ଭାତ୍ ତ ରାନ୍ଧି ସାରନି ନା। ଦେଖ, ଯେତେବେଲେ କିନି ମଣିଷକେ ଭଲ୍ ନାଇଁ ଲାଗୁଥିବା, ଦେହ ଭଲ୍ ନାଇଁ ଲାଗୁଥିବା, ତ ଭିଡିଓ କରବାର୍ ଲାଗି ବି ମନ୍କେ ନାଇଁ ଲାଗେ। ତ ମୁଇଁ ଭାବୁଥିଲି, ଭିଡିଓ ପୋଷ୍ଟ କରି ଆସିଥିନି, ତ ଇନିକେ ଆସିଲେ ରୋଡ୍ ନିକେ ତମେ ମରୁଥ, ବଞ୍ଚିଥ, ଯାହା ବି ହିଅ, ଲେକିନ୍ ଇନିକେ ଆସିଲେ ହିଁ ତମର ଭିଡିଓ ପୋଷ୍ଟ ହେବା। କାରଣ ଆଘେ ତ ରାତିରୁ ଆମର୍ ଘରେ ନେଟୱାର୍କ ଠିକ୍ ଠାକ୍ ଆସୁଥିଲା ଯେ ଭିଡିଓ ଟିକେ ଅପଲୋଡ୍ ହେଇଯାଉଥିଲା, ଲେକିନ୍ ଏବେ ରୋଡ୍କେ ହିଁ ଆସବାର୍ ଲାଗି ପଡ଼୍ସି। ଦିନ ବେଲେ ହଉ, ରାତ ବେଲେ ହଉ, ଯେତେବେଲେ ବି ହଉ, ଘରେ ନେଟୱାର୍କ ଟୋଟାଲି ନାଇଁ ଆସେ। ତ ମତେ କିନି ଘରର୍ କଥାରୁ ସୋର୍ ଆସ୍ଲା। ମତେ ପ୍ରାୟ ଗୁଟେ କମେଣ୍ଟ ଆଏସି, ତମେ ଘର୍ ଟିକେ ବନେଇ ପକ, ଘର୍ ଟିକେ ବନେଇ ପକ, ଘର୍ ଟିକେ ବନେଇ ପକ। ତ ଘର୍ ତ ଆମକେ ଇ ଘର୍ ବି କିଛି ଅସୁବିଧା ନାଇଁ ହେବାର୍, ଖାଲି ମ୍ୟାଟ୍ ଟିକେ ଲିପବାଟା ସିନା ଅସୁବିଧା ହଉଛେ, ଲେକିନ୍ ତାର୍ ଛଡ଼ା ଆର୍ କିଛି ଅସୁବିଧା ତ ନାଇଁ ହେବାର୍। ଆର୍ ସବସେ ଜରୁରୀ ଜିନିଷ୍, କାହାର୍ ଜାଗାଥି ଯାଇକରି ଘର୍ ବନାବ କହ? ଜାଗା ଲାଗି କିନି ଆମେ ଗୁଟେକେ ପଏସା ବି ଦେଇଥିଲୁ, ସେ ଲୋକଟା କିନି ପଏସା ଖାଇଦେଲା, ଆର୍ ଲାଷ୍ଟକେ କିନି ଜାଗା ବି ଆମକେ ନାଇଁ ଦେଲା, ଜାନିଛ। ତାହାର୍ ନିକେ ଆମେ କିଛି ଲେଖା ପଢ଼ା ବି ନାଇଁ କରବାର୍, ତ ମାର୍ ବି ଲାଗି ଯେ ନାଇଁ ପାରବାର୍। ଆର୍ ଦେବକେ ଆମର୍ କହି କହି କରି ଅଥା ହେଇଗନି ନା, ଇ ଲୋକର୍ ମୁଡ଼େ ଏତ୍କି ତ ନାଇଁ ଢୁକୁଛେ ଯେ ନାଇଁ କେଁ, ଯାଇକରି ସେ ଲୋକର୍ ସାଙ୍ଗେ କଥା ହେସି କି ସେ ଲୋକକେ କିଛି ଗୁଟେ କହେସି କି ପଏସା ହେଲେ ମାଗି ଆନସି, ହେତ୍କି ତକ୍ ନାଇଁ ହେବାର୍। ତ ଘର୍ ବନାବାର୍ ଲାଗି ଜାଗା ତ ପହେଲା ଜିନିଷଟା ଜରୁରୀ ଏ, ସେଟା ନାଇଁ ଥିଲେ ଆମେ ଘର୍ ତ ବନେଇ ପାରୁନେଇ। ଆରୁ ସବୁବେଲେ କହେସନ୍ ଯେ ଘର୍ ବନ, ଘର୍ ବନ। ଘର୍ ବନାବାଟା ବଡ଼୍ କଥା ନାଇଁ ସେ, ଲେକିନ୍ ଜାଗା ମିଲବାଟା ବହୁତ ବଡ଼୍ କଥା ଏ। ଇସନ୍ କେନ୍ତା ଫିରଲ ଗାଧି କରି? ଇସନ୍ କେନ୍ତା ଫିରଲ? 11 ବାଜଲା ନା। ତ ଆର୍ କାଣାକେ କହେମି ଆରୁ କହ? ଘରର ଯେତେ ମତେ ସୁବିଧା ହଉଛେ, ସେ ହିସାବରେ ମୁଇଁ ଚେଞ୍ଜ କରୁଛେଁ। ଆରୁ ବହୁତ ସାରା ଜିନିଷ୍ ଜରୁରୀ ପଡୁଛେ। ଆମକେ ଯେତେ ଜରୁରତ୍ ଥିସି କିନି, ଆମକେ ସବୁ ଜିନିଷଟା ଜରୁରତ୍ କେବେ ପୁରା ନାଇଁ ହୁଏ। ଯଦି ଆମର୍ ଜରୁରତ୍ ପୁରା ହେଇଯିବା, ଆରୁ ଆମେ କେନ୍ ଜିନିଷ୍ ଲାଗି ଲଢ଼ମୁ କହ? ଆର୍ ଇ ଘର୍ ଅଛେ ବୋଲି କରିକିନି ମୋର୍ କଣ୍ଟେଣ୍ଟ ଟିକେ ଟିକେ ବନୁଛେ। ଆର୍ ଯେତେବେଲେ ଭଲ୍ ଘର୍ ହେଇଯିବା, ସବୁ କିଛି ଟିପ୍ ଟପ୍ ହେଇଯିବା, କାଣା ଆପଣମାନେ ଦେଖିବେ ମତେ କି ଦେଖବାର୍ ଲାଗି ପସନ୍ଦ କରବେ କେଁ? ହେଥିର୍ ଲାଗି ଥାଇଦିଅ, ଯେନ୍ତା ଅଛୁଁ ଭଲ୍ ଅଛୁଁ, କଣ୍ଟେଣ୍ଟ ତ ବନୁଛେ। ହେ କି ନି କହ? ତ ଘରକେ ଯାଏସି, ମ୍ୟାଟ୍ ଜଷ୍ଟ ଏତ୍କି ଟିକେ ଲିପବାର ଅଛେ, ମାନେ ଏତ୍କି ଟିକେ ମ୍ୟାଟ୍ ଦରକାର ପଡ଼ବା, ଟିକେ ଜାଗା ଟିକେ ଛାଡ଼ି ଦେଇଛେଁ, ଲିପି ଦେମି। ଆରୁ କପଡ଼ା ତ ଟିକେ ଛଡ଼ାବାର ଅଛେ, ଚହତିବାର ବି ଅଛେ। ଭିଡ଼ିଓ ଦେଖୁଥିବେ, ଭଲ୍ ଲାଗଲେ ଲାଇକ୍ କରବେ। ମୁଇଁ କିନି ଫିଲହାଲ ଇ ହାଲତରେ ବି ନାଇଁ ନା ଯେ ମୁଇଁ କାମ୍ କିଛି କରମି, ତ ଫିର୍ ବି ମୁଇଁ ନିଜକେ ଧୋକା ଦଉଛେଁ କି କାଣା ମୁଇଁ କହି ନାଇଁ ପାରେ। ଗୁଟେ ଆମେ ଭାବସୁଁ କିନି ଯେ ନାଇଁ, ମୁଇଁ ନାଇଁ ପାରେ, ମୁଇଁ ନାଇଁ ପାରେ, ନାଇଁ ପାରେ ବେଲେ କିନି ସେ ଜିନିଷଟା ତମେ କେତେବେଲେ ବି କରି ନାଇଁ ପାର। ସେ ଜିନିଷଟା ପ୍ରତି ତମର ଧ୍ୟାନ ହିଁ ନାଇଁ ଯାଏ ଆର୍ ତମକେ କିନି ବସ୍ ଶୁଇବାକେ ଇଚ୍ଛା ଲାଗ୍ବା। ଲେକିନ୍ ମୁଇଁ କାଣା କରୁଛେଁ ଜାନିଛ? ମତେ କିନି ଏତ୍କି ମୁଡ୍ ଦରଦ୍ ହଉଛେ, ଫିର୍ ବି ମୁଇଁ କରିପାରମି, କରିପାରମି, କରିପାରମି। ମାନେ ନୂଆଖାଇ କାଲ୍‌କେ, ନୂଆଖାଇ କାଲ୍‌କେ, ମୁଇଁ ଯେନ୍ତା ହେଲେ ବି ଠିକ୍ ହେବାର୍ ଅଛେ, ମୁଇଁ ଯେନ୍ତା ହେଲେ ବି ଠିକ୍ ହେବାର୍ ଅଛେ। ବସ୍ ଇ ଜିନିଷଟା କିନି ହର୍ ଟାଇମ୍ ଭାବୁଛେଁ ଯେ କିନି ଟିକେ ଟିକେ ମାନେ ମତେ ଫିଲ୍ ହଉଛେ ମୁଇଁ ଟିକେ ଟିକେ ଭଲ୍ ହେତେଲ୍ ଯାଉଛେଁ। ଠିକ୍ ନାଇଁ ହେଲେ ନାଇଁ ହୁଏ, ଠିକ୍ ନାଇଁ ହେଲେ ନାଇଁ ହୁଏ, ମତେ ଯେନ୍ତା ହେଲେ ବି ଠିକ୍ ହେବାର୍ ଅଛି, ଇ ସୋଚଟା ପୁରା। ତ ଭାତ୍ ତୁନ୍ ତ ମୋର୍ ହେଇ ସାରିଛେ ଅଲରେଡ଼ି। ତ ମ୍ୟାଟ୍ ଟିକେ ଏଛେନ୍ ଥିଲା, ଲିପି ଦେନି ବେଲକେ କିନି ମୋର୍ ଇନ କିନି କାଁଚ୍ ଗୁଟେ କାଣା ଗୁଟେ ଗୁଡ଼ି ଗୁଟେ ଯେ ଖୁପି ଗଲା ଯେ ନାଇଁ କହନା। ହେଟା ନି ତାପରେ ମୁଡ଼େ ଟିକେ ଲଗଉଛେଁ ମୁଭ୍, ତାପରେ ଟିକେ ବାଗି ଉଣ୍ଡିମି, କାରଣ ମତେ ବହୁତ ଟୁଟା ଆରୁ ମୁଡ୍ ପେନ୍ ହଉଛେ। ତାରପରେ ପର୍ଦା ମାନକେ ଟିକେ ଉଖଲି ଦେମି, କାରଣ ଏଜ୍ ଖରା ଟିକେ ଉଘ୍ରିଛେ। ଭଗବାନ, କିଏ ଗୁଟେ ନୂଆଖାଇ ତି ଘିନି ଆସ ଏ କୁକୁରାକେ, ଆର୍ ଯାର୍ ଘରେ କୁକୁରା ଏ ସେ ଘାଏ ବିକି ଦଉ, କାରଣ ମତେ ହେଲେ ଟିକେ ଶାନ୍ତି ଲାଗ୍ବା। ହେଥିର୍ ଲାଗି ଲୋକ୍ ବିଷ୍ ଦି ଦଉଛନ୍, ଜାନିଛ? ମୋର୍ ବାଗି ଲୋକ୍ ଯେତେ ରାଗ୍ ହେଲେ ହେଲେ ବିଷ୍ ଦି ପାରବା କେଁ? ଲୋକ୍ ବିଷ୍ ଦି ଦଉଛନ୍, ଦେଖୁଛ? ଗୁଟେ ଭିଡ଼ିଓ ତେ 300 ଥର ଗଗାବାସି ଆସିକରି। ଫେର୍ କମିଥିଲେ ଭଏସ୍ ଓଭରରେ ଆସିକରି ଗଗାସି। କେବେ ଗୁଟେ ଗନବ ଆର୍ କହେବ କେଥରେ କୁକୁରା ଗଞ୍ଜା ରଡ଼ସି ଯେ। ଆର୍ ତ ଦିନ୍ ଟାଇମ୍ ବେଲ୍ କିଛି ବି ନାଇଁ ନା ମୋର୍ ପାଖେ, ତ ମୁଇଁ ଭାବଲି ଚାଲ ପର୍ଦା ମାନକେ ଟିକେ ହିଟେ ପକାସି, ଆର୍ ପର୍ଦା ମାନକେ ଘାଏ ହିଟେ କରିକିନି ଅଖଲେ ପକାମି, କାରଣ କିନି ଇଛନ୍ ମତେ ଭଲ୍ ଲାଗିଛେ, ଆର୍ ଛନ୍କେ ଭେଲ୍ ମତେ ଭଲ୍ ନାଇଁ ଲାଗୁଛେ। ତ କେତେ ଥର ମୁଇଁ ମୋର୍ ଦୁଃଖର୍ କଥା ନି କହେମି, ମତେ ଭଲ୍ ନାଇଁ ଲାଗବାର୍, ଭଲ୍ ନାଇଁ ଲାଗବାର୍, ଭଲ୍ ନାଇଁ ଲାଗବାର୍ ବୋଲିକରି। ଭଲ୍ ଲାଗଲା, ଭଲ୍ ଲାଗଲା, ଭଲ୍ ଲାଗଲା, ହେଲା। ଆର୍ ବେଶୀ ନା କହେନା, କେତେ ସିମ୍ପତି ଭୋଟ୍ ପାଉଥିମି ବାଗି ଲାଗଲା ନା ମାନେ। ତ ସଭେ ସିମ୍ପତି ଯତଉଥିବେ ଆର୍ କିନି ମତେ କମେଣ୍ଟ ବି କରସନ୍, ଦିଦି ଜଲଦି କରି ଭଲ୍ ହେଇଯିବ ଗୋ, ଆର୍ ତମେ ଏନ୍ତା ଭଲ୍ ନାଇଁ ଲାଗଲା ବେଲେ କିଛି କାମ୍ ନାଇଁ କରବ ଗୋ, ରେଷ୍ଟ କରବ ଗୋ ବୋଲିକରି। ଏତ୍କି ପ୍ୟାର୍ ତ ମତେ କିନି ମୋର୍ ବର ବି ନାଇଁ କରୁଥିବେ, ଯେତ୍କି ପ୍ୟାର୍ ଏତ୍କି ମାନେ ଜନତା କରସନ୍ ଯେ। ମୁଇଁ ତ ଭାବୁଛେଁ ଏଥର କିନି ସରପଞ୍ଚ ଭୋଟ୍‌ରେ ମୁଇଁ ଠିଆ ହେମି, ମତେ ବହୁତ ସାରା ଭୋଟ୍ ମିଲବା। ତ ଇନ ତାପରେ କିନି ପର୍ଦା ମାନକେ କିନି ହିଟାବାର୍ ମୁଇଁ ଚେଷ୍ଟା କରିଥିନି, ଲାଇଟ୍ ବି ହେନିକେ ସେଦିନ ଲଗେଇଥିନି ବେଲକେ କିନି ମ୍ୟାଟ୍ ଲିପଲା ବେଲେ ସେଟା ବି ହେ ସାଙ୍ଗେ ଏଖା ଥିଲା ନା। ତ ଆଏଜ୍ ତକ୍ ବି ସେ ମ୍ୟାଟ୍ ଶୁଖବାର୍ ନାଇଁ ତାଲେ। ତାପରେ କିନି ଇନ ସେଦିନ ମହାଲିଙ୍ଗ ଯାଇଥିଲେ, ମହାଲିଙ୍ଗରୁ କିନି ସାମାନ କିଛି ଆନି ଦେଇଥିଲେ। ମୁଇଁ ଯାଇଥିତି ବଲ ତ ସାଙ୍ଗେ, ଲେକିନ୍ ମୋର୍ ଏତ୍କି ହାଲତ ଖରାପ ଯେ ମୁଇଁ ଯାଇ ବିଲକୁଲ ନାଇଁ ପାରବେନି। ତାପରେ କିନି ଇଆଡ଼ୁ କିନି କାଣା କାଣା ଏଟା ଆନି ଦେଇଥିଲେ, ଚାଲନ୍ ଫେର୍ ସବୁ ବାହାର୍ କରିକିରି ଏବେ ରଖିଦେସି। ଦେଖ, ଯଦି ନାଇଁ ରଖ୍ମି ବେଲେ ଫେର୍ ଚାଟି ହେଇଯିବା। ଆର୍ ଇଟା କିନି ହେଇ ସାରିଥିଲା ନା ବି ଚାଟି, ଗୁଟେ ଡବାରେ କିନି, ଗୁଟେ ସେ ସରଫ ଡବାରେ ନେଇକେ ଏନ୍ତା ଆନିଥିଲେ, ସାଙ୍ଗେ ଏଖା ରଖିଦେଇଥିଲେ ଚିନି, ତାପରେ କାଣା କାଣା ମାନେ ଏନ୍ତା ସବୁ ରଖିଦେଇଥିଲେ। ତ ହେ ସାଙ୍ଗେ କିନି ସେନ ଚାଟି ହେଇଯାଇଥିଲା ନା, ସେଟାକେ ଫେର୍ ଖରାତି ମତେ ଦେଖାବାର୍ ଲାଗି ପଡ଼ଲା। ଇଟା ସରଫଟେ ଆନି ଦେଇଛନ୍, ଇ ସରଫ କିନି ଟିକେ ବାଗି ଲଗାଲେ କିନି ଖୁବ୍ ବର୍ ବରସି, ହେଥିର୍ ଲାଗି ମତେ ଭଲ୍ ଲାଗ୍ସି, ନାଇଁ ହେଲେ କିନି ବାକି ସରଫର କିନି ଇଟା ରେଟ୍ ଏଖା ପଡ଼୍ସି। ତ ଗୁପଚୁପ୍ କହିଥିନି, ଗୁପଚୁପ୍ କେତେ ଦିନୁ ନି ଖାଇବାର୍ ନି। ତାପରେ କାଜୁ, କିସମିସ୍, ଇଲାଇଚି ଆରୁ କାଣା ମାନେ ହେନ୍ତା ଆନି ଦେଇଥିଲେ, ଖିରି ବନାବ ବୋଲିକରି ଚାଉଲ୍ ଟିକେ ବି ଆନି ଦେଇଥିଲେ। ତ ମଇଦା ବି ଆନି ଦେଇଥିଲେ, ଇଟା ନୂଆଖାଇ ଦିନ କାଣା ଟିକେ ବନାବ ବୋଲିକରି। ଦେଖ, ମୁଇଁ ତ ମନ୍ କଲେ ଛନ୍ କଲେ ବନଉଥିସି, ଆମର୍ ଲାଗି ତ ସବୁଦିନ୍ ତିହାର୍ ଏ, କେନ୍ ଦିନ ଆର୍ ଆମେ ନାଇଁ ବନାହୁଁ କେଁ କହ? ଲେକିନ୍ ତିହାର୍ ବାହାର୍ ଦିନେ ଗୁଟେ ଅଲଗା ପ୍ରକାର ମନ୍ ଲାଗ୍ସି। ହେ କି ନି କହ? ତ କିନି ଇନ ଚିନିକେ ପୁରା ଚାଟି ସନସନି ଯାଉଥିଲା, ସେଟା ବି ସେ ଯେନ୍ ଗନ୍ଧ୍ରି ଚାଟି ନି କେଁ, ଯେନ୍ଟା କି ଶାଗେ ତୁନେ ଚାହା ଚିନି ଯେନ ବି ପଡ଼ବା ବେଲେ ତମେ ଖାଇ ପିଇ ନାଇଁ ପାର, ହେଇ ଚିନି। ତ ତାପରେ ହେଟାକେ ନେନି ବାହାରେ ଖରା ତିନା ଦେଇଦେନି। ସବୁ ଚାଟି କିନି ତାପରେ ମାମୁଁ ଘର୍ ପଲାବା ଖରା ତି ତପି ତପି କର୍। ଖରା ହେଲେ ଦଉଛେ ବୋଲଛ, ଖରା କେତେ ଦିନୁ ହେଲା ଆମେ ଦେଖବାର୍ ନାଇଁ ଯେ କେଜାନି କଥା ଏ, ସପନ୍ କେ କି ମାମୁଁ ଘର୍ ଯାଇଛେ ଯେ କେଜାନି କଥା ଏ। ତ ଖରା ଏଜ୍ ଆସ୍ବା, କେଲ୍ ଆସ୍ବା ବୋଲେ ତ ଖରା ଦିଶୁଛେ ନାଇଁ, ଲେକିନ୍ ଯେନ୍ ଦିନ ଖରା କରବା, ସେଦିନ ମଲା ବାଇ ଖରା କରବା। ତ କେତେ କ୍ୟୁଟ୍ ତେଲ୍ ଡବା ଗୁଟେ ଆନିଛନ୍, 2 କେଜି ବାଲା ସେଟା ବି। ତାପରେ ସୁଜି ଆନିଛନ୍। ଦେଖ, ନୂଆଖାଇ ଆସୁଛେ, ନୂଆଖାଇ ଦିନ ତ ପିଠାପନା ସବକର୍ ଘରେ ବନସି, ତ ହେଥିର୍ ଲାଗି ମତେ ବି ମନ୍ ଲାଗ୍ସି ବନାବାର୍ ଲାଗି। ତାପରେ ଇନ ଆନିଥିଲେ ଚାହା ପତି, ତାପରେ ଚାଟ୍ ମସାଲା। ଆଏଜ୍ କାଲି ତ ସବୁ ଜିନିଷ୍ ଖାଇବାର୍ ଲାଗି ମିଲବା, ତ ଚାଟ୍ ମସାଲା ନାଇଁ ହେଲେ କିନି ଆମେ କିଛିଟା ଖାଉଁ ନାଇଁ। ହେଟା ମିଛ୍ କଥା ବୋଲ ତ, ବାକି ଆମେ ଚାଟ୍ ମସଲା ଭଲ୍ ଲାଗ୍ସି ବୋଲେ ଆନ୍ସି। ଆର୍ ତାପରେ ଇ ଡବାକେ ନେସି, ଆରୁ ଇ ଡବା ଭିତରେ କିନି ଏତେ ଚାଟି, ପୁଞ୍ଚ୍କେ ଚାଟି ହେବା ଅଛେ। ତାପରେ ଇଟା ଆମର୍ ସରିଗଲା, ଆରୁ ହେ ଡବାରେ କିନି ମୁଇଁ କିଛି ବି ହେନ୍ତା ଏବେ ନାଇଁ ରଖବାର୍ ନା, ତ ଫାପରି ଫୁପରା ଦେସି, ନାଇଁ ରଖଲେ ହେଲେ କାଁ ହେଲା ବେନେ ଫାପରି ଦେନି। ତାପରେ କିନି ଭିତରେ ଦେଖିନି ଯେ କିଛି ବି ନାଇଁ ଥିଲା, କାଁ କରବ କହ। ତାରପରେ ଭାବଲି କିଛି ତ ହେନ୍ତା ବି ନାଇଁ ନା ଭିତରେ, ଆର୍ ଦନା ଦୁଇଟା ହେଲେ ରଖିଦେଇଥିସି। ଦନାର୍ ପଛେ ପଛେ କିନି ମତେ ସୋର୍ ଆସ୍ଲା ଯେ ଅଟା ଆର୍ ବେସନ୍ ଟେ ଆନିକରି ଆଇଛେଁ, ସେଟାକେ ବି ଇନ ରଖିଦେସି, ନା ହେଲେ ଫିର୍ ବାହାରେ ରହି ରହି ଖରାପ୍ ହେଇଯିବା। ରଖିଦେଲି ସେଟାକେ ନେଇକରି। ତାରପରେ ଯେନ୍ ପର୍ଦା ମାନେ ସବୁ ଖୁଲି କରି ରଖିଥିଲି, ସବୁ ପର୍ଦାକେ ନେଇକରି ଛଡ଼େଇ ଆନ୍ସି ଜଲ୍ଦି କରି। ଚାଲନ୍ ଯିମା ଚୁଆଁଶାଲକେ, ଫେର୍ ଥରେ ଚୁଆଁଶାଲେ ରଗଡ଼ି ଘଷି କରି। ସବୁଦିନ ତ ଚୁଆଁଶାଲେ ହିଁ ଆମର ଭିଡିଓ ସରୁଛେ, ଆର୍ ଚୁଆଁଶାଲେ ହିଁ ସବୁଦିନ ଭିଡିଓ ଷ୍ଟାର୍ଟ ହଉଛେ। କାଁ କର୍ମା ହେଲେ କହ, ଇନ ତ ଆମର ଚୁଆଁଶାଲେ ହିଁ ଦିନ ଗଲା, ଆର୍ ଚୁଆଁଶାଲେ ହିଁ ଦିନ ଉଦଲା। ତ ସରଫ୍ ଟିକେ ବାଗି ଦେଇଦେନି, ସରଫ୍କେ ସବୁ ଗୁଲି ଗୁଲା କରି ଜାଖି ଜୁଖା ଦେସି, ଆର୍ ଖଣେ ବାଗି ସରଫ୍ ଥି ସବୁ ହେଇଗଲା ଜାନିଛ, ନାଇଁ ହେଲେ ପକେଟ୍ ସରଫ୍ ତ ସରବାର୍ ହିଁ ଚାନ୍ସ ଥିସି। ତାପରେ ଇଟା ସବୁ ଜାଖି ଜୁଖା ଦେଇକରି ଜଲ୍ଦି ଜଲ୍ଦି କରି କାଚି ଦେମି। ଯେନ୍ ସ୍ପିଡ୍ରେ ମୋର୍ କାମ୍ ହଉଛେ, କାଣା କହେମି, ମୋର୍ ହାତେ ନା ମଟର୍ ମୁଟରା ଲାଗି ଯାଇଛେ, ଆର୍ ଏତ୍କି ତୁଳେ ମୋର୍ କାମ୍ ହଉଛେ କାଁ ବାଗି ଲାଗ୍ଲା ନା ମତେ। ତାପରେ ଛଡ଼େଇ ଛୁଡ଼ା ଦେନି, ଆର୍ ପର୍ଦା ମାନେ କିନି ବହୁତ ମଇଲା ହେଇଥିଲା। ଆମର୍ ଘରେ କାଣା କରସି ମୁଇଁ, ସବୁଥି କିନି ହାତ୍ କେନ ପୁଛି ଦେମି, କେନ ମୁହୁଁ ପୁଛି ଦେମି, କେନ ଟୁଣ୍ ପୁଛି ଦେମି। ମୋର୍ ଗୁଟେ ହେଇ ଅଭ୍ୟାସ ଯୋଗୁ କିନି ଆମର୍ ପର୍ଦା ମାନେ ସବୁ ଅବସ୍ଥା ହେଇଯାଉଥିସି। ତ ଇନ ସରିଗଲା ମୋର୍ କପଡ଼ା ଲତା କଚାକୁଚି, ଆର୍ ଚଷମା ନାଇଁ ଲଗାଲେ କିନି ମୋର୍ ମୁଡ଼୍ ଗୁଟେ ବଡ଼ା ତୁଡ଼େ ଦୁଖୁଛେ ରେ ବୁଆ। ହେଥିର୍ ଲାଗି କିନି ଚଷମା ଟିକେ ଟିକେ ଲଗେଇ ଲଗେଇ ବୁଲୁଛେ। ଫେର୍ ମତେ ଡର୍ ବି ଲାଗ୍ସି ଯେ ଭେଲ୍ କେନ ପାସରି ନାଇଁ ଯାଏ ତ, ପାସରି ଯଦି ଯିମି ବେଲେ ମୋର୍ ଚଷମା ଗୋଲ୍ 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 ହେଇଯିବା ଗୋଲ୍। ତ ହେଥିର୍ ଲାଗି ମତେ ଟିକେ ଡର୍ ଲାଗ୍ସି। ଏ ଟାଇମ୍ ହେଲା ନା 2, ଆରୁ ଏତ୍କି ବେଲ୍ ତ କେବେ ବି ନାଇଁ ରହନ୍ ବଜାରେ। ତାରପରେ ଜଲ୍ଦି କରି କପଡ଼ା ଲତାକେ ଶୁଖେଇଦେଲି, ନାହେଲେ ପାଏନ୍ ଟିକେ ବି ତ ନିଝିରି ଥିବା ନାଇଁ କେଁ, ଯଦି ନାଇଁ ଶୁଖବା ବେଲେ ବି ବୋଲିକରି ଶୁଖେଇଦେଲି। ଏବେ ଟାଇମ୍ ହେଲା ନା 2। ଆୟୁ ମାନେ ସ୍କୁଲରୁ ଆସ୍ଲେ ନା, ଆଜ୍ ସ୍କୁଲ ସଜାବଟ ଧୁଆ ଧୁଇ। ଆମର୍ ଟାଇମ୍ରେ ତ ଆମେ ଛୁଟି ମାରି ଦଉଥିନୁ, ଆରୁ କେବେ କେବେ ଯାଉ ବି ଥିନୁ ବୋଲ ତ ହେନ୍ତା ଛୁଟି ତ ନାଇଁ ମାରୁଥାଇ, ଆର୍ ଯଦି ଛୁଟି ମାରଲେ ଫିର୍ ମାର୍ ବି ଖାଉଥିଲୁ। ତ ଆୟୁ ମାନେ ଆସି ସାରଲେ, ଅଂଶିକା ଆଜି ନାଇଁ ଯାଇ, ଜର୍ ହଉଛେ ତାହାକେ ବି। ଏତ୍କି ଟାଇମ୍ ତକ୍ ତ କେବେ ବି ନାଇଁ ରହନ୍, ମାନେ ସାୟଦ୍ ଇଟା ନୂଆଖାଇ ବଜାର ଯେ ସାୟଦ୍ ଏତ୍କି ବେଲ୍ ହେଇଗଲା ନା। ଆରୁ 2 ଉପରେ ହେଲା ନା ଟାଇମ୍, ଆରୁ ମୁଇଁ ଏବେ ଜଷ୍ଟ କପଡ଼ା ଛଡ଼େଇ ସାରିଛେଁ। ଫେର୍ ଭିଜିଛେଁ ବେଲକେ ଫେର୍ ଜର୍ ଜର୍ ଲାଗଲା ନା ମତେ। ମୁଇଁ କାଣା କହେମି, ଯେତେ ଡକ୍ଟର ନିକେ ଗଲେ କିନି ଡକ୍ଟର ପାଏନ୍ରୁ ସଖ୍ତ ମନା କରିଦେବା ଯେ ବିଲକୁଲ ନାଇଁ ପାଏନ୍ ଛିବୁ, ନାଇଁ ଗାଧବୁ, ନାଇଁ କିଛି ନାଇଁ କରବୁ ବୋଲିକିନି, ଜାନିଛ। ତ ଫିର୍ ବି ନାଇଁ ଯିବାର୍ ମୁଇଁ। ବାକି ମୋର୍ ଆଁଖ୍ କିନି ଫୁଲିଛେ ଫୁଲିଛେ ବାଗି ଲାଗୁଛେ ମତେ, ଆର୍ ବହୁତ ହି ଦରଦ ହଉଛେ, ବିଲକୁଲ ଭଲ୍ ନାଇଁ ଲାଗବାର୍, ଏନ୍ତା ଲାଗୁଛେ କିନି ବସ୍ ରେଷ୍ଟ କରତି। ଆରୁ କାଣା କରମି କାଣା ନାଇଁ ଯେ କି ଜାନି, କାରଣ ନୂଆଖାଇ ବି ତ ପାସ୍କେ ଆସିଲାନ, କାଲକେ ତ ଆର୍ ବିଲକୁଲ ରେଷ୍ଟ ନାଇଁ, କାଲକେ ତ ଦିନ ଭର ଖଟବାର୍ ପଡ଼ବା ପ୍ରଭୁ। ମୁଇଁ କିନି ଡବା ପତର୍ ମାନେ ଯେନ କି ସାମାନ ମାନେ ଅଛେ, ସେଟାକେ ସରଫ୍ ପାଏନ୍ ଟିକେ କରି କରି ପୁଛି କରି ଖରା ଦେଖାବାର୍ ଅଛି ବୋଲେ ତ ସେଟା ବି ନାଇଁ କରି ପାରୁଛେଁ, କାଏଁ କରମି? ଏବେ ଖରା ଟିକେ ଉଘ୍ରେଇଥିଲା, ହେତେ ଫେର୍ ସେ ଖରା ପଲାଲା ନା। ମୁଇଁ ଭାବୁଛେଁ କପଡ଼ା ଟିକେ ଶୁଖେଇଦେମି ଆର୍ ଡବା ମାନକେ ଧୁଇ ପୁଛି ଦେମି ବୋଲିଛେଁ, ସରଫ୍ ପାଏନ୍ ଟିକେ କରମି ବୋଲିଥିନି। ହଁ, ସେ ଖରା ଭାଗି ଗଲା ନା, ଖରା ନାଇଁ ଦେଖାଲେ ବୁର୍ଛା ମାରଲା ବାଗି ହେବା। ହେ ରେ। ଦେଖ, ସର୍ଦିର ମେଡିସିନ୍ ଆନି ଦେଇଛନ୍। ଇଟା ଖାଇକରି ସର୍ଦି ହେଇଯିବା ଚକାଚକ୍। କେନ୍ କେନ୍ ଖାଇବ କାଏଁ? ଖଣା ବନା ଅଛି ଯେ ମୁଇଁ ବୋଲିକରି ହାତ ଟେକୁଛୁ ନା କାଏଁ? ହେ ରେ। ଏ ଟୁକିଲ୍, ତୋକେ ଠାନ୍ ଭଟା ମିଲସି କି ନାଇଁ? ଦୁଆର ବନ୍ଦେ ବସିକ ତୋକେ ଖାଇବାର ଥିସି ସବୁବେଲେ। ଦୁଆର ବନ୍ଦେ ସେଟା ଭଲ୍ ଲାଗ୍ସି ତୋତେ? ଦୁଆର ବନ୍ଦେ ବସିକରି ଏକା ଖାଇବା। ହେ ଲକେ ଥଉ ନା, ଆର୍ କେତେକ୍ ଭିତରକେ ଆନବ? ଥାପ। ଥାପ। ତମର୍ ମା ଘର୍ ବାଟ ଦରବାଟ ଖଣେଇ କରିଦିଅ। ତରା ବାଟ ଯିବା ଆସବା ହେଲେ କରି ହଉଥାଉ। ବାଟେ ବାଟେ ଫେର୍ ନାଇଁ ରଖ। ଇମାନେ ଯେବେ ବି ରାନ୍ଧସନ୍ କିନି ଖାଲି ମାଂସ ହିଁ ରାନ୍ଧସନ୍। ତ ଇମାନେ କିନି ଦୁଇ ଦିନ ରାତି ରାତି ରାନ୍ଧୁଛନ୍। ତ ଦିନ ବେଲିଆ କିନି ଗୁଟେ ଦିନ ଆୟୁ ରାନ୍ଧଲା, ବିଶ୍ୱାସ କରବେ, ଆୟୁ ରାନ୍ଧଲା, ପାଏନ୍ ଆନଲା, ଚାହା ବନାଲା, ତ ତାପରେ କାଢ଼ି କରି ବି ଦେଇଛେ ବୋଲିକରି ମୁଇଁ ଖାଇଛେଁ। ଏନ୍ତା ଟାଇମ୍ରେ କିନି ଆଶ୍ରା ଆମେ ବହମାନେ କାହାର ଉପରେ ହେସୁଁ? ଆମର୍ କଥା ମୁଇଁ ଆର୍ ନାଇଁ କହେ, ଆପଣମାନେ କମେଣ୍ଟ କରବେ ଯେ ଆମେ କାହାର ଉପରେ ନିର୍ଭର ହେମା ଇଛନ ଲାଗି। ତ ଦିନ ବେଲିଆ ଦେବ୍ ବଜାର ଯାଏସନ୍, ତ ସେମାନକେ ତ ମୁଇଁ କହି ବି ନାଇଁ ପାରେ ଯେ ତମେ ନାଇଁ କରିଦଉଛ ବୋଲିକରି। ଆର୍ ଇମାନେ ଆସବେ ଏବେ ଫେର୍ ତିହାରି ବଜାର, ତ 2:30, 3 ବଜେ ଆସବେ। ତ ଆମେ ଇ ଟାଇମ୍ରେ କାହାର ଉପରେ ଡିପେଣ୍ଡ ହେବାର୍ କଥା କହ? ତ ଆୟୁ କିନି ତାପରେ ପଖାଲ୍ ଦୁରା ବାଗି କଲା ବଲ, ତ ସେ ତ ଜାନେନି ରାନ୍ଧି। ତାପରେ ମୁଇଁ ତ ଗୋଡ଼ ହାତ ବିଲକୁଲ ନାଇଁ ଉସ୍କୁଥିଲା 2 ଦିନ। ତାପରେ ସେ ସବୁ ଜିନିଷଟା କରିଛେ। ତାପରେ ସନ୍ଧ୍ୟା ଟାଇମ୍ରେ କିନି ଦେବ୍ ରାନ୍ଧନ୍, ଦେବ୍ ରାନ୍ଧନ୍ ବୋଲିକିନି ମାଂସ ରାନ୍ଧନ୍। ଆର୍ ତମେ ବିଶ୍ୱାସ କରବ, ମାଂସ ରନ୍ଧା ହେଇଥିଲା ଆମର୍ ଘରେ, ମୁଇଁ ଆମୁଲ୍ ଚିଟକି କରି ଭାତ୍ ଖାଇଛେଁ, କାରଣ ମୋର୍ ସବକେ ତ ଗଲା ହିଁ ନାଇଁ ମାଂସ ତୁନ୍। ତାପରେ କିନି ଇଟା ସକାଲେ ବି କିନି ମୁଇଁ ଖୁଣୁଂ ଖୁଣୁଂ କନି, ମୁଇଁ ନାଇଁ ଖାଏ, ମୁଇଁ ନାଇଁ ଖାଏ, ଏନ୍ତା ଟାଇପ୍ର। ତାପରେ ଏଟା ଦେବ୍ କିନି କାଖେର୍ ଗୁଟେ ଆନି କରି ଏନ୍ତା ଚାଛି କରି କାଟି ଦଉଥିଲେ ବଲ ତ ଯେ ତମେ କାଖେର୍ ସଙ୍ଗେ ଖାଇବ ବୋଲିକରି। ଇଆଡ଼େ ମତେ ସକ୍ କର୍ କରୁଛେ, ମୋର୍ ଆବାଜ୍ କେନ୍ତା ହେଇଛେ, ସେମାନେ କାଖେର୍ ସଙ୍ଗେ ଖାଇବ ବୋଲସନ୍, ମରିଯିବ ହେଁ। ତ ବସ୍, ଆରୁ ତାପରେ ମତେ କିନି ଏତ୍କି ଜର୍ ହେଇଛେ, ମାନେ ମୁଇଁ ଉଠି ବସି ନାଇଁ ପାରୁଥିନି, ମତେ ପୁରା ଦିହେଁ ସବୁ ପୁରା ଦୁଲଦୁଲି ଯାଉଥିନି, ଏତ୍କି ଥଣ୍ଡା ହଉଥିଲା ଯେ କିନି ଆୟୁ ମୋର୍ କାଣା କରବା। ଆୟୁ ଆର୍ ଅଂଶିକା ଦୁଇ ଲଖି ଥିସନ୍, ଲେକିନ୍ ଅଂଶିକା ଟିକେ ଛୋଟ୍ ଅଛେ ବୋଲେ ତ ତାର୍ ହେତ୍କି ବୁଦ୍ଧି ନାଇଁ ନା, ଲେକିନ୍ ଆୟୁ ହେଡ଼କି ବେଲେ ବଡ଼ା ବୁଦ୍ଧି ହେଇଥିଲା ନା, ବହୁତ କିଛି ଜାନିଥିଲା ନା ବୋଲେ ତ। ତ ସେ କିନି ମତେ ରଗଡ଼ି ଦେବା, ତାପରେ ଚାହା ବନେଇ କରିଦେବା, ଚାହା ପିଇମି ବେଲେ ତ ଫେର୍ ମେଡିସିନ୍ ଖାଇମି, ତାପରେ ଭାତ୍ ରାନ୍ଧି କରିଦେବା। ଏଇ 2 ଦିନ ଭିତରେ କିନି ବହୁତ କିଛି କରିଛେ। ଆରୁ ଇଟା ଦେବ୍ ରାତି ରାତି ବେଲେ ଟିକେ ରାନ୍ଧନା, ଟିକେ ମତେ ଭଲ୍ ଲାଗଲା ବୋଲିକରି ମୁଇଁ ନିଜେ ନିଜେ ଉଠି କରି ବି କିଛି କିଛି କାମ୍ କରିଦେଇଛେଁ। ଦେଖ, ଭଲ୍ ଲାଗଲା ବେଲକେ ମୁଇଁ ବେଶୀରୁ ବେଶୀ ଯଦି ମୋର୍ ଦେହ ଖରାପ୍ ଲାଗ୍ବା ବେଲେ ଯାଇକରି ମୁଇଁ ଖଟେ ପଡ଼୍ସି, ଆର୍ ନାଇଁ ହେଲେ କିନି ମୁଇଁ ଖଟେ ବିଲକୁଲ୍ ବି ନାଇଁ ଶୁଏଁ, ଜାନୁଛ? କାରଣ ମୁଇଁ ଜାନିଛେଁ ମୋର୍ ପରେ ଆର୍ କିନି ଘରେ କାମ୍ କରବାର୍ ଲୋକ୍ କିଏ ନାଇଁ ନା ବୋଲିକରି। ହେଥିର୍ ଲାଗି ବୋଲିକିନି ମୁଇଁ ଏନ୍ତା ବହୁତ ଏକ୍ସେସ୍ ଜର୍ ହେଇଯିବା ବେଲେ ଯାଇକରି ଖଟେ ଶୁଇସି, ନାଇଁ ହେଲେ କିନି ମୁଇଁ ବିଲକୁଲ୍ ବି ନାଇଁ ଶୁଏଁ। ତ ମୁଇଁ ଉଠି ନାଇଁ ପାରୁଥିନି ବେଲକେ କିନି ମତେ ଆୟୁ ବହୁତ କିଛି କରିଦିଛେ। ଆରୁ ମୋର୍ ପିଲା ଇତ୍କି ଟିକେ ଜାନଲା ଯେ ବହୁତ ବଡ଼୍ କଥା ହେବାକି ଲାଗ୍ସି। ମତେ କିନି କମେଣ୍ଟ ବି କରସନ୍, ଆରୁ 2-4 ବର୍ଷର କଥା, ଦିଦି, ତମର ଅଂଶିକା ପାରଲେ ସେ ସବୁ କରିଦେବା ନା। ଖାଲି ଟୁକିଲ୍ ମାନେ କରବେ ବୋଲି ନାଇଁ, ପିଲାମାନେ ବି କରବାର୍ ଜରୁରୀ ଅଛି କାମ୍ କବାର୍। ଏବେ କିନି ବାଜୁଛେ 2:30, ମାନେ 2 ମିନିଟ୍ ବାକି ଅଛେ ଅଫିସ୍କେ। ମତେ ଗୁଟେ କମେଣ୍ଟ ଆସ୍ଲା ଯେ ଦିଦି, ୱାସିଂ ମେସିନ୍କେ ଆନି ପକ ବୋଲି। ତ ପହେଲା କଥା ତ ୱାସିଂ ମେସିନ୍ରେ ତମେ ଯେନ୍ତା କପଡ଼ା ଛଡ଼ାବ ବି କିନି, ତାର୍ ରଙ୍ଗ, ତାର୍ ଷ୍ଟୋନ୍ ସବ୍ ଭାଗି ଯାଏସି। କାରଣ ମୁଇଁ ଗୁଟେ ଘରେ ତେ ଛଡ଼େଇଛେଁ ବୋଲିକି ଜାନିଛେଁ, ମୋର୍ ପୁରା ରଦି ହେଇଗଲା, ମୋର୍ କପଡ଼ା ପୁରା ମାନେ ସେଲସେଲା ହେଇଗଲା ନି, ହେନ୍ତା ଟାଇପ୍ର। ତାପରେ ଆର୍ ଗୁଟେ କଥା, ଆମର୍ ଘରେ କିନି ପୁରା ଘରର ଲାଇଟ୍ ବନ୍ଦ କରମୁ ବେଲେ ଇନିକର୍ ହେଲୋଜେନ୍ ଲାଇଟ୍ଟେ ଆର୍ ସେ ଇନିକର୍ ବୋର୍ଡର ବଲ୍ବଟେ ଦୁଇଟା ଜଲସି। ଆମର୍ ମିଟର କିନି ସପୋର୍ଟ ହିଁ ନାଇଁ କରେ। ଆମେ କିନି ଟେବୁଲ୍ ପଙ୍ଖାଟେ ରାତି ନା ସବୁ ବନ୍ଦ କରସୁଁ, ଫ୍ରିଜଟେ ଆର୍ ଉପର ପଙ୍ଖାଟେ ଚଲାସୁଁ। ସେ ଭିତରେ କିନି ଯଦି ବାଇ ଚାନ୍ସ ଯଦି ଟେବୁଲ୍ ପଙ୍ଖା ଚଲେଇ ଦେନୁ, ଯେନ୍ ଷ୍ଟାଣ୍ଡ ବାଲା ନାଇଁ, ସିଧା ଲାଇଟ୍ ଗୋଲ୍। ତ ଏଥି ୱାସିଂ ମେସିନ୍ ଚାଲବା? ଆମର୍ ଘରେ ମିଟର ଗୁଟେ ବି ଥାର୍ଡ କ୍ଲାସଟା ଲାଗିଛେ। ସେଟାକେ ଚେଞ୍ଜ କରମି ବୋଲି କହି କହି ଅଥା ହେଇଗନି ନା, ଲେକିନ୍ ଚେଞ୍ଜ ହିଁ ନାଇଁ କରିଦଉଛନ୍, କାଁ କରବ? କାଣା? ମୁଇଁ କିନି ପିଲା ଟୁକିଲ୍ ଭିତରେ ବିଲକୁଲ ଫରକ୍ ନାଇଁ କରେ। ଆରୁ ଯେତେ ଜିନିଷ୍ ଅଂଶିକା ଶିଖବା, ଆଗକେ ଯାଇକରି ସେ ତ ସବୁ କାମ୍ କରବା ଏକା, ଘରର୍ କାମ୍ ତ ସେ କରବା ଏକା। ଲେକିନ୍ ଆଜିକା ଡେଟ୍ରେ ଆୟୁ ଯେହେତୁ ବଡ଼୍ ଅଛେ, ତ ପିଲା ଟୁକିଲ୍, ପିଲା ନାଇଁ କରେ ଟୁକିଲ୍ କରସି, ଇ ଜିନିଷଟା ମୁଇଁ ବିଲକୁଲ ବି ନାଇଁ କହେ। ମୁଇଁ କହେସି ଯେ କିନି ଦୁଇ ଲୋକହି କରବାର୍ କଥା, ଜାନୁଛୁ ବୋଲିକରି ଏନ୍ତା ତ ସେ ସେଥିର୍ଲାଗି ବୋଲିକରି କରିଦେସି ବଲ ତ। ପେନ୍ ବି ଆନିଛେ ମୋର୍ ପିଲା, ଚଉଲ୍ ଧୁଇଛେ, ସବୁ କରିଛେ ବଲ ତ। ମତେ ମାନେ ବହୁତେ ମିସ୍ ଲାଗୁଥିଲା ସେତେବେଲେ, କାଶ୍ କିଏ ଗୁଟେ କରିଦେତା କାମ୍ ଟିକେ, ଏନ୍ତା ଲାଗୁଥିଲା ସେ 2 ଦିନ ଯେତେବେଲେ ମତେ ବହୁତ ଦେହ ଖରାପ ହେଇଥିଲା। ତ ତାପରେ ଡବା ପତର୍ ମାନେ ସବ୍ ରଖାରୁଖି କଲି, ଆରୁ ତାପରେ ପୁଛାପୁଛି ବି କରିଦେନି ବଲ ତ, ହେତ୍କି ଟିକେ ଥିଲା ଆରୁ ସରିଗଲା ଇନ ଫାଇନାଲି ମୋର୍ ସବୁ କବାର୍। ତାପରେ ମୁଇଁ ଆସ୍ନି ରନ୍ଧା ଘରକେ। ଆର୍ ରନ୍ଧା ଘର୍ ଯେବେ ବି କିନି ତମର୍ ଦେହ ଭଲ୍ ନାଇଁ ଥିବା ଆରୁ ତମେ କିଛି ବି କାମ୍ କରବ, ତମକେ ଚିଡ଼ଚିଡ଼ ଲାଗୁଥିବା ଏଖା। ଦେଖବ, ମତେ କିନି ଆଏଜ୍ ହେନ୍ତା ଚିଡ଼ଚିଡ଼ ଲାଗୁଥିଲା, ମାନେ ସକାଲୁ ହେଲା ଲାଗିଛେଁ କବାର୍ ଥି ଯେ ସେ କବାର୍ ନାଇଁ ସରୁଛେ। ନୂଆଖାଇ ଆର୍ 4-8 ଦିନ ଗଲେ ହେଲା ଆସିଥିତା ରେ ବାଗି ଲାଗଲା ମତେ। ମତେ କିନି ଆଜ୍ ହେନ୍ତା ଚିଡ୍ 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 ଲାଗୁଥିଲା। ସବୁ କାମରେ, ଛୋଟିଆ ଛୋଟିଆ କାମରେ ମତେ ରାଗ ଲାଗୁଥିଲା, ଛୋଟିଆ ଛୋଟିଆ କାମରେ ମତେ ଚିଡ୍ ଚିଡ୍ ଲାଗୁଥିଲା। ଡବା ପତର ମାନେ ବି ମୁଇଁ ପୁଛା ପୁଛି କଲି ଯେ ଆୟୁ ଅଂଶିକା ଆନି କରିକିନି ଭିତରେ ରଖି ରଖି ଦେଲେ। ସେମନକେ କହେନି, ନିଅରେ ଛୁଆମାନେ, ଆର୍ ଭିତରେ ଭିତରେ ରଖିଦିଅ ତମେ, ନେଇ କରିବେନି। ତ ତାପରେ ଗ୍ୟାସ୍‌କେ ବି ବଣ୍ଢେଇ ଦଉଛେ ନା, ଯେ ମତେ ପୁରା ଏତ୍କି ରାଗ ଯେ କାଣା କହେମି। ଆର୍ ପୁଛା ପୁଛି ମୁଇଁ ନା କରେ ପାରେ, ସିଧା ବଣ୍ଢେଇ ଦେମି ବେନି, ମତେ ରାଗ ଲାଗଲା। ଆର୍ ଇଆଡ଼େ ପିଟି ବି ପକଉଥିନି। ଇଠାନେ କିନି ଅଲଗା କିଏ ଥିଲେ କାଣା କାଣା କରିଛେ ଯେ ମୁଇଁ କେ ଜାନି ହେ। ଯଦି କିନି ଜାଗାଥି ଦେବ୍ ଥିତେନି, ଦେବ୍ ସାଙ୍ଗେ ବି ଘାଏ ଲଢ଼ି ପକେଇଥିତି। ଏକ୍ଚୁଆଲି ମତେ ସବୁ ବାଟର୍ ରାଗ ଲାଗୁଥିଲା ବୋଲ। ତ ଏନ୍ତା ଟାଇମ୍‌ରେ କାହାର ଆମେ ଆସରା ହେମୁ କହ? ଆମର୍ ବେଲକେ ମୁଇଁ କହୁଛେଁ ସିନା, ଲେକିନ୍ ଆମର୍ ବେଲକେ କିନି ସଭେ ପାଲ୍ୟା ଧରି ଆଏସନ୍ ଯେ ହଁ, ବହ ହେଇଛୁ, ନାଇଁ କରବୁ କାଁ ବୋଲିକରି। ଲେକିନ୍ ଯେତେବେଲେ ସେ ବହର୍ ଦୁଃଖ ପଡ଼୍ସି ନାଇଁ କେଁ, ସେତେବେଲେ କିଏ ନାଇଁ କରିଦିଅନ୍ ତ ନାଇଁ କରିଦିଅନ୍। ଫେର୍ ପଚରା ହନ୍ ବି ନାଇଁ ଯେ ନାଇଁ କେଁ, ତୁଇ କାଁ ହେଲା, ଭଲ୍ ଲାଗୁଛେ କି ନାଇଁ ଲାଗୁଛେ, କି ଉଠଲୁ କି ନାଇଁ ଉଠଲୁ, କି ଥେଇ ଦେ, ମୁଇଁ ରାନ୍ଧି ଦେସି, ମାନେ ଇ କଥାଟେ ବି ନାଇଁ ବାହାରେ କିନି। ହେତେବେଲେ ମତେ ବହୁତ୍ ଖରାପ୍ ଲାଗଲା। ତ ମୁଇଁ କିନି କାନ୍ଦନି ବି ବହୁତ୍‌ଟେ, କାଏଁ ଯେ ମୋର୍ ଶକତ୍ ନାଇଁ ଚଲୁଛେ ରେ, ଚଲତା ହେଲେ ବାଗି ଲାଗୁଥିଲା ଜାନିଛ। ଆୟୁ କିନି ହେତେ ବି ବଡ଼୍ ନାଇଁ ହେବାର୍ ତାଲ୍ ଯେ ସେ ଗ୍ୟାସ୍‌ରେ ଭାତ୍ ତୁନ୍ ସବୁ ରାନ୍ଧି ପାରବା। ଖାଲି ଭାତ୍ ତୁରା ରାନ୍ଧଲା ବୋଲ ତ, ତୁନ୍ ନାଇଁ ରାନ୍ଧଲା। ତ ସେ କିନି ବେଶୀ କିଛି ତୁନ୍ ଭିତରେ ନାଇଁ କରି ଜାନେ, ଯେନ୍ତା କି ଆଲୁ ଟିକେ ସିଝେଇ ପାରସି, ଅଣ୍ଡା ଟିକେ ସିଝେଇ ପାରସି, ମ୍ୟାଗି ଟିକେ ବନେଇ ଜାନସି, କି ଅମଲେଟ୍ ଟିକେ କରି ଜାନସି, ଆରୁ ବେଶୀ କିଛି ନାଇଁ ଜାନେ ବୋଲ ତ। ବରି ବୁରା ଟିକେ ଭାଜି ପାରସି ଯେ ମୁଇଁ ଟିକେ ଡରସି ଭାଜବାର୍ ଲାଗି, ତେଲ୍ ତୁଲା ଛିଟକି ଗଲେ ଉଲ୍ଟି ଗଲେ ବୋଲି। ବସ୍ ହେତ୍କି ଟିକେ ଜାନସି, ଆର୍ ହେତ୍କି ତ ମୁଇଁ ଜାନି ବି ନାଇଁ ଥେ, ବିଶ୍ୱାସ କରବେ। କାରଣ ମୋର୍ ଉପରେ ମୋର୍ ଦୁଇଟା ବଡ଼ ନାନୀ ଥିଲେ କିନି, ଆରୁ ମୋର୍ ମା ବି, ତ ମୁଇଁ କିନି ଏତ୍କି ସବୁ ବି ନାଇଁ ଜାନିଥିନି। ଯେତେବେଲେ ମୋର୍ ମଝିଆ ନାନୀର୍ ବିହା ହେଲା, ତ ମୁଇଁ ସେତେବେଲେ କିନି ବରି ଟିକେ ଭାଜି ଜାନିଥିନି, ତାପରେ ମୁନଗା ଡାଲ୍ ଟିକେ ରାନ୍ଧି ଜାନିଥିନି, ଅମୃତମଣ୍ଡା ଟିକେ ଭାଜି ଜାନିଥିନି, ଆଲୁ ଟିକେ ଭାଜି ଜାନିଥିନି। ତ ସବୁଦିନ ଦାଏଲ୍ ଆର୍ ଆଲୁ ଭଜା, ଦାଏଲ୍ ଆର୍ ଆଲୁ ଭଜା କରମି ମୋର୍ ମଝିଆ ନାନୀର୍ ବିହା ପରେ। ମୋର୍ ମା ଯେନ୍ ହୁରବା ଯେ ନାଇଁ କହନା ଯେ ଇଟା ରାନ୍ଧିଛୁ ଖାଲି ସବୁଦିନ ବୋଲିକରି। ତାପରେ କିନି କପଡ଼ା ଲତା ବି ଦୁଇ ଚୌକି ଥିଲା ଜିନିଷ କିନି। ତ ଭାବଲି ଆଜ୍ ଚହତି ଦେସି ବେନି। ତାପରେ ଗୁଟେ ଚୌକି ତ ବାହାରେ ଥିଲା, ଇଟା ଖରା ଟିକେ ବାଜଲା ବୋଲିକରି ନି, ଖରା ଟିକେ ଦେଖାଲା ବୋଲିକରି ମୁଇଁ ଖରାରେ ଦେଇ ଦେଇଛେଁ, ତ ଇଟା ଟିକେ ଶୁଖି ଯାଇଛେ, ତ ଶୁଖଲାଟା ଏଇନେ ମୁଇଁ ଭାବଲି ଚହତି ଦେସି। ଆର୍ ଦେଖ, ଏନ୍ତା କିନି ରଖି ରଖି କରି କେତେ ଟାଇମ୍ ତକ୍ ରଖିଥିବ କପଡ଼ା ଲତାକେ? ଚୌକି ମନ୍ତି ଗଦା ଗଦା ହେଇକରି ଥିଲେ ବି ଭଲ୍ ନାଇଁ ଲାଗେ। ଆଗକେ ନୂଆଖାଇ ଆସୁଛେ, ନୂଆଖାଇ ଥି ସବକର୍ ଘର୍ ଦୁଆର୍ ସଫା ସୁତରା ଥିସି, ଲୋକର୍ ଘର୍ ନେ ଦିଶବା ବେଲେ ଭଲ୍ ଲାଗ୍ବା କେଁ? ତ ଗୁଟେ ଚୌକି ଚହତି ଦେନି ଆର୍ ଗୁଟେ ଚୌକି ଇନ ଆନି ପକାଲି, ଇଟାକେ ବି ଚହତି ଦେସି ଝଟପଟ କରି। ତ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆର୍ କେବେ ବି ପିଲା ଆର୍ ଟୁକିଲ୍ ଭିତରେ ଫରକ୍ କେବେ ବି ନାଇଁ କରବେ। କାମ୍ ଶିଖାବାରେ ତ ବିଲକୁଲ ବି ଫରକ୍ ନାଇଁ କରବେ, କାରଣ ପିଲା ଯେତ୍କି କାମ୍ କରବାର୍ କଥା ଟୁକିଲ୍ ବି ହେତ୍କି କରବାର୍ କଥା, ଟୁକିଲ୍ ବି ଯେତେ କରବାର୍ କଥା ପିଲା ବି ହେତ୍କି କରବାର୍ କଥା। କାରଣ ପିଲା ଆର୍ ଟୁକିଲ୍ ଦୁଇଟା ହିଁ ସମାନ ଥିସନ୍। ଆର୍ ଯଦି ଆଏଜ୍‌ରୁ ଆମେ ଯଦି ପିଲାମାନକେ ନାଇଁ ଶିଖାମୁ ଯେ ତମର୍ କପଡ଼ା ତମେ ଅଖଲାବ କି ଖୁରି ଗିନା ଟିକେ ଧୁଇଲେ କେନ୍ ପିଲା ଛୋଟ୍ ନାଇଁ ହେଇଯାଏ, ଟୁକିଲ୍ ମାନକର୍ ଖାଲି କାମ୍ ନାଇଁ ସେ ଖୁରି ଗିନା ଧୁଇବାର୍, ଘର୍ ବନ୍ଧାବାର୍, ଇଟା ପିଲା ମାନକର୍ ବି କାମ୍ ଏ ବୋଲିକରି ଯଦି ନାଇଁ ଶିଖାବ, ବଡ଼୍ ହେଲେ ସେ ଛୁଆମାନେ କେବେ ବି ତମର୍ କାମ୍ କିଛି ନାଇଁ କରନ୍, ନିଜର୍ କାମ୍ ବି ନିଜେ ନାଇଁ କରନ୍। ଆର୍ ସେ କନିଆକେ ଭାବବେ ଯେ କିନି ଆମେ ତ ଘିନି ଆଇଛୁଁ, ଆର୍ ଇ ତ ଆମର୍ ସବୁ କାମ୍ କରବାର୍ ଲାଗି ଆସିଛେ, ଟୁକିଲ୍ ମାନେ ତ ହେଇ କାମ୍ ଲାଗି ହିଁ ଥିସନ୍ ବୋଲି। ବିଲକୁଲ ହେନ୍ତା ନାଇଁ ସେ, ପିଲାମାନେ କିନି ସବୁ କାମ୍ ଶିଖିଥିବାର୍ କଥା। ଆଏଜ୍ ମୋର୍ ଛୁଆ ଟିକେ ଜାନିଛେ ବେଲକେ କିନି ମତେ ବି ଟିକେ ଉସତ୍ ହଉଛେ। ମୁଇଁ ମୋର୍ ଟୁକିଲ୍ କେବକେ ଜୁଆନ୍ ହେବା, ମୋର୍ ଟୁକିଲ୍ କେବକେ କରିଦେବା, ମୁଇଁ ସେ ଜିନିଷ୍ ଉପରେ ଆସରା ନାଇଁ କରେ ଭାଇ। ଆରୁ ମୁଇଁ କିନି ମୋର୍ ପିଲା ଉପରେ ହିଁ ଆସରା ହେଇଛେ ଇଛନର୍ ବେଲକେ, ନାଇଁ ପାରଲା ବେଲକେ ସେ ହିଁ କରିଦଉଛେ। ତ ଇନ ମୁଇଁ ଦାଏଲ୍ ଚଉଲ୍ ଟିକେ ଧୁଇ ଧୁଆ କରିନେନି, ବସେଇଦେଲି। ତାପରେ କିନି ଇନ ପାଏନ୍ ଟିକେ ବି ନେଇ ଯାଉଛେଁ, ଆର୍ ଭିଡ଼ିଓଟାକେ ବି ଶେଷ କରମି ନା। ଇନ ବରି ଆରୁ ଚିନି କରିକିନି ବାହାରେ ଦେଇ ଦେଇଥିନି, ତ ଖରା ଦେଖଉଥିଲା ବେଲକେ, ତ ସେଟା କିନି ଏନ୍ତା ଡବା ମନ୍ତି ଭରି କରି ରଖିଦେମି। ବରି କିନି ଦେଖ, 100 ଟଙ୍କାର ଘିନି ଆନିଥିନି, ଟିକେ ସେ ଫାଙ୍କା ଥିଲା ବୋଲ ତ ଢକନ୍, ତ ସେନ ହାବା ସମି ସମି କରିକିନି ପୁରା ଖୁକଡ଼େ ଯାଇଛେ। ଅଂଶିକା ବି କିନି ଆଜ୍ ନାଇଁ ଗାଧବାର୍ ନା ବାଗି ଲାଗୁଛେ, କାଏଁଥିର୍ ଲାଗି ତାହାର୍ ବି ଦେହ ଭଲ୍ ନାଇଁ ନା। ତ ସେଟାକେ ବି ଜର୍ ଜର୍ ଟାଇପ୍‌ର ହଉଛେ। ତ ଭିଡ଼ିଓଟାକେ ଇନ ଶେଷ କର୍ମା, ଦେଖା କର୍ମି ଫେର୍ ଗୁଟେ ଭ୍ଲଗ୍ ଭିଡ଼ିଓରେ। ସେତେବେଲ୍ ତକେ ମତେ ବିଦାୟ ଦିଅନ୍, ରହିଲି ମୁଇଁ, ବାଏ ବାଏ, ଟେକ୍ କେୟାର। ଆର୍ ଜର୍, ସର୍ଦି, ଖାଁସି ସବୁଆଡ଼େ ଧରି କରି ରହିଛେ, ତ ନିଜର୍ ନିଜର୍ ଧ୍ୟାନ୍ ରଖନ୍।